ହର ହର ମହାଦେବ, ଜୟ ଶିବ ଶମ୍ଭୁ। ପବିତ୍ର ମହାଶିବରାତ୍ରିର ବହୁତ ବହୁତ ଶୁଭେଚ୍ଛା ଓ ଶୁଭକାମନା ଆପଣମାନଙ୍କୁ ସମସ୍ତଙ୍କୁ। ହ୍ୟାଲୋ, ହାଇ, ନମସ୍କାର, welcome back to my channel. ଜୁହାର ସମସ୍ତଙ୍କୁ। ଆଉ ଭିଡ଼ିଓଟା ଦେଖିକରି ଜାଣିପାରୁଥିବେ, ଇଟା ଥିଲା ଶିବରାତ୍ରି ଦିନର ଭିଡ଼ିଓଟା। ତ ମନ୍ଦିର ଯିବାର ପ୍ଲାନିଂଟା ଅଚାନକ ବନେଇଦେଲୁ। ଆଉ ଅଚାନକ ବନେଇଦେଲୁ ବୋଲେ ମତେ ରାତି କହିଥିଲେ ସାର୍ କି ମନ୍ଦିର ଯିବ କି କେନ୍ତା ବୋଲିକରି। ବାକି ମୁଇଁ ମନ୍ଦିର ମୁନ୍ଦାର ଟିକେ ହେତେ ବହୁତ କମ୍ ଯାଏସି, ବହୁତ ଏତେ ନାଇଁ ଯେ। ଆଉ ମୋର୍ ମା'ଘରେ ତ ନାଇଁ ଯାଉଥି, ହେନ୍ତା କିଛି ସ୍ପେଶାଲ ଡେ ହେଲେ ଯାଉଥିନି ବୋଇଲେ ଶିବରାତ୍ରି ତ ମୁଇଁ ଜାଗର ନାଇଁ କରେ କେବେ। ଫିର୍ ବି ମତେ ସାର୍ କହିଲେ ଯିବ କେଁ ବୋଇଲେ। ବାକି ଗଲା ବର୍ଷ ହେନ୍ତା ମନ୍ଦିର ତ ଗଲା ବର୍ଷ ବର୍ଷେ ତକ୍ ତ କେହେନ୍ ମନ୍ଦିର ମୁନ୍ଦ୍ରା ବି ନାଇଁ ଯାଇନ। ବୋଇଲେ ଭାବିନି କି ହଁ ଚାଲ, ଠିକ୍ ଅଛି ଯିମା କହିଲେ ଅଚାନକ ସକାଲୁ। ଆଉ ହେଟା ବାହାରୁଥିଲୁ। ଆର୍ ଜାନିଛ, ଛୁଆ ପିଲା ଲୋକ୍ ବାହାରୁନ୍ ବାହାରୁନ୍ ଏନ୍ତି ବି ଲେଟ୍ ହେଇଯାଏସି ନ ଆମର୍। ଆଉ ଲେଟ୍ କି ଗଲେ ବି ଚଲବା, କାଣା କି ଦେଖ, ଯଦି ସକାଲୁ ଯିବ ବୋଲେ ମନ୍ଦିର ଟିକେ ଭିଡ଼ ଥିସନ୍ ନା କି କେନ୍ତା ଇଏ, ଟିକେ ଲେଟ୍ କି ଗଲେ ବି ଟିକେ ସୁବିଧା ହେ, ଖାଲି ଥିସନ୍। ତ ସାର୍ ଇଟା ଆମର୍ ଆଣିଥିଲେ, ମାନେ ସବୁ ବାଟେ କିଣମା କହୁଥିଲେ କହୁନ୍ ତ, ବାକି ଯେହେତୁ ସକାଲୁ ନା ଗୋରସ୍ ନେଇ ଯାଏସନ୍ ବୋଇଲେ ମୁଇଁ କହିଲି ହିଆଡ଼ୁ ଆନି ପକାବ ସବୁ ସାମାନ କିଣିକରି ଯେ ଘରୁ ଆରାମସେ ଯିମା, କେତେ ଫେନ୍ ବାଟେ ଅଟକିମା ବୋଲି ବୋଇଲେ ସେ ଆନି ପକେଇଥିଲେ। ବୋଇଲେ ମୁଇଁ ଏଇଟା କିନି ସବୁ ଜରି ମାନଙ୍କୁ ଭରି ଦେଇକରି ସେଟିଂ କରି ରଖିଦେଇଥିସି ଆଉ ସେନୁ ଏଖା କାଢ଼ମୁ ବୋଇଲେ। ଆଉ ମତେ ହେନ୍ତା ସୁବିଧା ଲାଗଲା ବି ନା। ଦେଖ, ଯେନୁ କିନବ କାଣା ଦେବେ? ନଡ଼ିଆ ଦେବେ, ନଡ଼ିଆ, ଦୀପ, ଧୂପ୍, ସିନ୍ଦୁର ହେତ୍କି ଦେବେ ନା କି କର୍ପୂର ଦେବେ ହେତ୍କି। ଘରୁ ନାଇଁଲେ ଅରୁଆ ଚଉଲ୍ ଚୁଲା ଟିକେ ଫୁଲ୍ ଫୁଲା ଯୁଡ଼େ ବି ତୁଲିଥିବ ବୋଇଲେ ଆରାମସେ ନେଇ ହେବା ଅରୁଆ ଚଉଲ୍ ଚୁଲା ବି ଟିକେ। ଆଉ ମାନେ ଜାନିଛ, ଘରୁ ଗୁଟେ ଏକ୍ସଟ୍ରା ଯାଏସି ନା, ଯେନ୍ ସାମାନ ବି ହେଲେ। ବୋଇଲେ ହଁ କହିଲେ, ତାପରେ କିଣିକରି ଆନଲେ। ଆଇଲା ବାଟେ ମୁଇଁ ଫୋନ୍ କଲି କି ଫୁଲ୍ ଆଉ ବେଲପତର୍। ବେଲପତର୍ ତ ଏନୁ ସଫିସିଏଣ୍ଟ ମିଲସି ଆକ୍ଚୁଆଲି କହୁନ୍ ତ। ବାକି ଇହାଦେ ଯେହେତୁ ପତ୍ରଝଡ଼ା ମାନେ ଦେଇ ବସଲାନ ନା, ଭଲ୍ ପତର୍ ମିଲବା କି ନାଇଁ ବୋଲି ସେଟା ଏ। ବୋଇଲେ ଫୁଲ୍ ବେଲପତର୍ ତ ତୁଲି ଆନିଥିଲି। ଆର୍ ଆମର୍ ଯେନ୍ ଘର୍ ଅଛି, ତାର୍ ବ୍ୟାକ୍ ସାଇଡ଼୍ ଯେନ୍ ବାଡ଼ି ନାଇଁ ଅଛି କେନ୍ ତାଙ୍କର୍, ସେନୁ ତ ଦୁବ୍ ଲଟା ଆରାମସେ ମିଲି ଯାଏସି ବୋଇଲେ ସେନୁ ଦୁବ୍ ଗୁଡ଼ା ଦୁ ଖୁଟି ଆନଲି। ଆର୍ ଇ ଲୋକ୍ ଛୁଆ ଛାନିକେ ତ କାହିଁ ଯାଇ ନାଇଁ ପାରନା। ବୋଇଲେ ହେନ୍ତି ହେନ୍ତି କରି ଲେଟ୍ ହେଇଗଲା। ନିଜେ ବାହାରିବ, ଛୁଆକେ ରେଡ଼ି କରବ, ସବୁ ଇଏ କରବ, ସେତାକେ ଫେନ୍ ତେଲ୍ ତୁଲା ମଖାମୁଖି, ଜାନିଛ, ଛୁଆ ପିଲା ଲୋକ୍ ତ ହେନ୍ତା ଲେଟ୍ ହେଇଯାଏସି। ବୋଇଲେ ଏଇଟା ମୁଇଁ ରେଡ଼ି କରିଦେସି, ତାପରେ ଆମର୍ ସାର୍ ଯାଇଛନ୍ ଗାଧି, ସେ ଆସ୍ଲା ପରେ ରେଡ଼ି ହେଇକରି ଫିରି ଯିମୁ। ପୁଚକୁଡ଼ୁ, ए पुचकुड़ू, क्या कर रही है? क्या कर रही है? ପିଆଜ ଖେଲୁଛୁ ଯେ ଇଟା ମତେ ତୁଇ ପରେଶାନ କରବାର୍ କି। ଚାଲ ମାମା, ଚାଲ, ଚାଲ, ରେଡ଼ି ହେବୁ, ଚାଲ ମନ୍ଦିର ଯିବା। ଆ, ଆ, ଉଠ, ଉଠ, ଆ, ଆ, ଏ, ମତେ ଦେଖେ, ମତେ ଦେଖେ, ଉଠ, ଉଠ, ଉଠ। ଆସେ, ଆସେ, ଆସେ। ଉଠ, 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 ଉଠ ମାମା, ରେଡ଼ି ହ। ନାଇଁ। ତ ଏଇଟା ହେଉଛୁ ଆମେ ରେଡ଼ି ମନ୍ଦିର ଯିବାର୍ କେ। ଆର୍ ଆଜି ଆମର୍ ପୁଚୁମାକେ ରେଡ଼ି କରୁଛନ୍ ତାର୍ ବାପା। ତାର୍ ବାପା ରେଡ଼ି କଲେ ନା, ଏଇଟା କେନ୍ତା କରସନ୍, ସେଇଟା କେନ୍ତା କରସନ୍, ଏଇଟା ହେଲା କି ନାଇଁ ହେଲା, ହେନ୍ତା କରିଦେସନ୍ ପୁରା, ନାଇଁ କି ହୋ? ହେନ୍ତା କରସନ୍ ନା? ମାନେ ସେଟା ସେଟିଂ, ମାନେ ଗୁଟେ ସାଇଡ଼୍ ଫିତା ତ ତାପନେ ବାନ୍ଧଲେ, ଗୁଟେ ସାଇଡ଼୍ଟା ମୁଇଁ ବାନ୍ଧଲି। ଯିବା, ମୋରଟା ଛୋଟ୍ ହେଇଯାଇଛେ, ତମେ କେନ୍ତା ବାନ୍ଧିଛ, ଏନ୍ତା ବାନ୍ଧବ କି କେନ୍ତା ଦେଖ ବୋଇଲେ। ବୋଇଲେ ନାଇଁ, ଠିକ୍ ଠିକ୍ କରି ଏଖା ବାନ୍ଧିଛ ଏଖା, ମୁଇଁ କହିଲି। ଆଉ ଏଇ ପୁଚୁଟି ନା ମତେ ଦେଖିଲେ ପୁରା ଇଆଡ଼େ ସିଆଡ଼େ, ଇଆଡ଼େ ସିଆଡ଼େ ହଉଥିସି, ରେଡ଼ି ବି ହେଇ ଦେବାଟା ମୁସ୍କିଲ୍। ଛୁଆମାନେ ତ ଜାନିଛନ୍, ମା ମାନଙ୍କୁ ଯେତେବେଲେ ଚିହ୍ନି ବସନ୍ ନା, ଟିକେ ଇଆଡ଼େ ସିଆଡ଼େ, ଇଆଡ଼େ ସିଆଡ଼େ ହଉଥିସନ୍। ଆଉ ବାଗୋ ତମର ମେକଅପ୍ ନାଇଁ କେଁ? ଏଇ ସବୁ ମାନେ ଯଦି ପାଉଡର ଫାଉଡର ଟିକେ ଲଗାବ ନା, ବାଗୋ ତମର ମେକଅପ୍ ହେଇ କହେସନ୍। ବାକି ନା ମୁଇଁ ଏତ୍କି ପେଣ୍ଟିଂ ସେଣ୍ଟିଂ ନାଇଁ ହେବାର୍, ଛାଡ଼ିଦେଲିନ ବେଶୀ ମାନେ ସଜି ସୁଜା ହେବାର୍। ହଁ, କେନ୍ ପାର୍ଟି ସାର୍ଟି ଗୁଟେ ଅଲଗା ଏ, କେନ୍ କି ସୋର୍ସ ଟିକେ ଦେବ ବୋଇଲେ ଏନ୍ତି ଜଷ୍ଟ ଫେୟାର ଲଭଲି ଟିକେ ଲଗାଅ, ପାଉଡର ଟିକେ ଲଗାଅ, ସିନ୍ଦୁର ଟିକେ ଲଗାଅ, ଆଉ ଲିପଷ୍ଟିକ୍ ବୋଇଲେ ମେକଅପ୍ ଦେଖିକିନା ଲିପଷ୍ଟିକ୍ ଟିକେ ଲଗା ହେସି। ମାନେ ହେନ୍ତି ତ ମେକଅପ୍ କମ୍ ହେଇଥିବ, ଲିପଷ୍ଟିକ୍ ବେଶୀ ଦେଇ ଦେଇଥିବ, ଭଲ୍ ନାଇଁ ଦିସେ ନା। ଜଷ୍ଟ ହେନ୍ତା ନର୍ମାଲ୍ ଯେନ୍ତା ସବୁଦିନେ ହେସି ହେନ୍ତା ନ। ଆଉ ଅଧା ଲୋକ୍ କେତେ ଆଇବ୍ରୋ ମାନେ ଗାର୍ ଘିଚି ଦେଇଥିବେ, ଆଇବ୍ରୋ ପେନସିଲ୍ର ଗାର୍ କି, ମାନେ ଯଦି ଫୁଲ୍ ମେକଅପ୍ ହେବ ନା, ଆଇବ୍ରୋ ଦେଲେ ଭଲ୍ ଦେଖାଯାଏସି। ଆଉ ହେନ୍ତା ଟିକେ ଟିକେ ମେକଅପ୍ ହେଇଥିବାର ଆଇବ୍ରୋ ଦେବ ବୋଲେ ବିଲକୁଲ୍ ଭଲ୍ ଦେଖା ନାଇଁ ଯାଏ। ମୁଇଁ ପ୍ରାୟ କମ୍ ଦେସି କହୁନ୍ ତ। ଧର୍ କେନ୍ ମ୍ୟାରେଜ୍ ଫଙ୍କସନ୍କେ ଆଟେଣ୍ଡ କଲ କି ଇଟା ସେଟା ଆଟେଣ୍ଡ କଲ, ଫୁଲ୍ ମେକଅପ୍ ଯଦି ହେଇଥିବ ନା, ଆଇବ୍ରୋ ଦିଅ, ଆଇଲାଇନର୍ ଦିଅ, କାଜଲ୍ ଲଗାଅ, ଭଲ୍ ଲାଗ୍ସି। ଆର୍ ହେନ୍ତା ସିମ୍ପଲ୍ ମେକଅପ୍ରେ ହେତେ ଟିକେ ଭଲ୍ ନାଇଁ ଲାଗେ ବାଗିର୍ ମତେ ଲାଗ୍ସି। ଆଉ ଆମକୁ ଯେହେତୁ ପାଖ୍କେ ଯିବାର ଅଛି, ହେତିକି ତ ମେକଅପ୍ ହେବାର ଅଛି, ନାଇଁ ନ ମେକଅପ୍ ହେବା। ଖରା ଯେନ୍ ହିସାବେ କରୁଛେ ଯେ, ତ ନାଇଁ କହ, ସବୁ ମେକଅପ୍ ଧୁଇ ହେଇଯିବା ଆକ୍ଚୁଆଲି କୁହନ୍ତୁ। ମେକଅପ୍ ଧୁଇ ହେଇକି ନାଇଁ ଯାଇଛି, ବାକି ଖରା ବି ହେତେ ନାଇଁ କରବା ସୋଚ୍ ମୁଇଁ କହିଦେଲି। କେନ୍ ଯେ କି ଆଜି ଟିକେ ବାଦଲିଆ ପାଗ ରଖିଥିଲା, ଆମେ ଗଲା ବେଲେ ବାଦଲିଆ ପାଗ ଟିକେ ରଖିଥିଲା। ଆଉ କେନ୍ ମନ୍ଦିର୍ ଯିମା, କେନ୍ ମନ୍ଦିର୍ ଯିମା କହିଲେ ସା, ଚାଲ। ଯେନ୍‌କେ ସୁବିଧା ଲାଗୁଛେ, ଯେନୁ ଛିନା ଅଛେ, ଚାଲ ଯଦି ପୂଜା କରି କରି ଯେନ୍ତା ଆସିପାରମା କହେଲି ମୁଇଁ। ଆଉ ଛୁଆ ଧରିକରି ବୁଲାବୁଲି କରବାଟା ମତେ ବି ଟିକେ ବହୁତ କଦରା ଲାଗିଯାଏସି ଆକ୍ଚୁଆଲି, ସତ୍ କହବାର୍‌କେ ଗଲେ କହୁନ୍ ତ। ତ ସେ ଆମର୍ ପାଖେ ମାନେ ମନ୍ଦିର୍ ତ ବହୁତ ସାରା ଅଛେ ଏଠାନେ, ପୁରା ତିନିଟା ମନ୍ଦିର୍ ଜାଗା ଅଛେ। ଆମେ ଗୁଟେ ମନ୍ଦିର୍‌କେ ରିସେଣ୍ଟଲି ଯାଇଥିଲୁ, ସେଟା ତ ମୁଇଁ ସେ ତାର୍ କାଣା ଗୁଟେ କରୁଥିଲେ ନ, ବାକି ସେଟା ମୁଇଁ ସେୟାର ନାଇଁ କରି ଆପଣମାନଙ୍କର୍ ସାଙ୍ଗେ। ଯାଇଥିଲୁ ସେଠାନ୍‌କେ ଯିମା କେଁ ବୋଇଲେ, ଯେନ୍ଟା କି ଛକ୍ ନୁ ଅଛେ, ମନ୍ଦିର୍ ଛକ୍ କହେସନ୍ କହୁନ୍ ତ, ନାକଟି ଦେଉର ପୁରା ସେଟା ମନ୍ଦିର୍ ଛକ୍ କହେସନ୍ ବୋଇଲେ ସେଠାନ୍‌କେ ଯିମା କେଁ କହିଲି ଯେ ମୁଇଁ, ଦେଖ କେନ୍‌କେ ଯିବ ଯେ କହିଲେ। ଆଉ ଗୁଟେ ଅଛେ ସରାପାଲି, ସେଟା ବି ବହୁତ ପାଖେ ଅଛେ, ଏତେ ବି ଦୂର୍ ନାଇଁନ କହୁନ୍ ତ। 1 କିଲୋମିଟର ହେବା ନାଇଁ ହୋ ସରାପାଲି। ହେନ୍ତା 1 କି 1.5 କିଲୋମିଟର। ବାକି ମତେ ପାଖ ବାଗିର୍ ଲାଗିଯାଏସି ସେଟା କହୁନ୍ ତ। ସେନ୍‌କେ ଯିମା କେଁ କହିଲି, ଆଉ ଗୁଟେ ଦୁରିଆ ମନ୍ଦିର୍‌କେ ଯିବାର ପ୍ଲାନିଂ ବନେଇଥିଲୁ ଯେ କିନି, ସେଟା ତ କ୍ୟାନସେଲ୍ ହେଇଗଲା। କେନ୍‌ଥି କି ନ୍ୟୁଟନ୍ କହିଲେ କି ସାର୍, ମୁଇଁ ଡ୍ୟୁଟି ଯିବି ଆଉ ସକାଲୁ ଯାଇକିନା ଆସିକରି ଡ୍ୟୁଟି କଲା ବେଲେ ଲେଟ୍ ହେଇଯିବା କହିଲେ। ବୋଇଲେ ଇ କହିଲେ କି କେନ୍ତା କର୍ମା ବୋଲି, ଯିମା ତ କେନ୍ ମନ୍ଦିର୍ ଗୁଟେ, କେନ୍ ପାଖର୍ ମନ୍ଦିର୍ ଗୁଟେ ଯଉଁ, ପଲେଇ ଯଉଁ କହିଲେ। ଆଉ ଠିକ୍ ଅଛେ ସେ କହିଲେ। ଇୟରିଙ୍ଗ ଗୁଟେ ଥିଲା ଯେ ମୁଇଁ ଭାବଲି କି ଆଜି ଚାଲ ଓପନିଂ କରସି। ମୁଇଁ ତ କେବେ ନି ପିନ୍ଧିଥାଇ ସେ ଇୟରିଙ୍ଗଟା, ପହଲା ପହଲା ଧନୁଯାତ୍ରାନୁ କିଣିଥିଲି। ତ ଚାଲ ଟିକେ ପିନ୍ଧି ଦେଖ୍ସି କେନ୍ତା ଦିଶଛି କହିଲି। କେନ୍‌କି ତ ଯାତ୍ରା ଦେଖି ଯିବା ନାଇନ ଯେ, ଫିର୍ ବି ମତେ ଟିକେ ଇଚ୍ଛା ଲାଗଲା ପିନ୍ଧିବାର୍‌କେ, ତ ପିନ୍ଧିଦେଲି ଆକ୍ଚୁଆଲି କହୁନ୍। ଏଟା ଧରବା, ଏଟା ଧରବା ହୋ। ଦେଖି ରେ, ଡାଲା ବି ଧରବା। ଓଟା ଟିକେ ରେ। ଆଉ ହେଟା ଡାଲା ଟିକେ ଆକ୍ଚୁଆଲି ଧରିକରି ଯିମା କହୁଥିଲି ମୁଇଁ ସାର୍‌କୁ, ସାମାନ କାଢ଼ବାର୍‌କେ ଟିକେ ସୁବିଧା ହେସି। ଆଉ ମନ୍ଦିର୍ ଯିବାର୍ ଟାଇମ୍ ଗୁଟେ ନାଇଁ ଦେସନ୍ କେଁ, ସେଟା କାଣା କହେସନ୍ ଯେ ମୁଇଁ ତ ନାଇଁ ଜାନେ, ଗୁଟେ ପିତ୍ତଲର, ସେଟା ବି ମତେ ଦେଇଛନ୍ କହୁନ୍ ତ, ବାକି ସେନୁ ଅଛି, ମୋର୍ ବାକସ୍‌ରେ ଅଛି, ସେଟା ମୁଇଁ ଧରିକରି ନାଇଁ ଆସି। ସେଟା ଧରିକରି ଗଲେ ଭଲ୍ ଦିଶେ ନା ମନ୍ଦିର୍। ବାକି କାଁ କରବି, ଛୁଆ ଧରବ କି ସେ ଏଇଟା ଧରବ, ନାଇଁ ବି ହେଇଥିତା ଯେ, ସେଥିର ଲାଗି ଡାଲା ଗୁଟେ ଧରୁନ୍, ଡିକିରେ ଭରିଦେମା ମୁଇଁ କହେଲି। ମାମା। ଆଉ ମନ୍ଦିର୍‌କେ ଯେତେବେଲେ ପହଞ୍ଚିଲୁ, ଫାଇନାଲି ଇଟା ଡିକି ଡୁକାରୁ ବାହାର କଲି, ଆଉ ସବୁ ଯେହେତୁ ଜରି ମାନଙ୍କୁ ଭରି ଦେଇଥିଲି ନା, ବାହାର କରିଦେସି ଯେ ଚଢ଼ା ଚଢ଼ି କରବାର୍‌କେ ସୁବିଧା ଏଖା ହେବା କହେଲେ। ଆଉ ସବୁ ଇଟା କାଢ଼ି ଦେସି କହେଲେ। ଆଉ ମନ୍ଦିର୍ ବହୁତ ପାଖ ଆକ୍ଚୁଆଲି, ଆମେ ତ ସଡ଼ନ୍ ପହଞ୍ଚି ଗଲୁ, ଜଷ୍ଟ ବସ୍‌ନୁ ଆର୍ ପହଞ୍ଚି ଗଲୁ ଭଲିଆ ଲାଗଲା ମତେ। ଆଉ ଏଇଟା ଗଛ ତଲେ କିନି, ଏଇଟା ସବୁ ବାହାର କରିଦେସି, ଆର୍ ପେନ୍ ଗୁଡ଼ି ଆନିକରି, ପେନ୍ ଗୁଡ଼ି ବୋଇଲେ ନଲକୁଆନୁ ପେନ୍ ଗୁଡ଼ି ଆନଲୁ। ତ ଇନୁ ତ ବନ୍ଦ ନାଇଁ ନ ଆକ୍ଚୁଆଲି, ପାଖେ ଶିବ ମନ୍ଦିର୍ ମାକୁ ବନ୍ଦ ଥିସି ନା। ଆରୁ ଇଟା ସାଇଡ୍ ଆଡ଼େ ନଦୀ ଅଛି, ବାକି ନଦୀର ବହୁତ ଦୂରେ ପେନ୍ ଅଛି। ଆର୍ ପେନ୍ ତ ଆନିକରି ଧରେଇଥିନି ଯେ ମୋର୍ ପୁଚକୁଡ଼ି ମାତା ଦେଲା ସେଟା ହାତ ବୁଥି ବୋଇଲେ ମୁଇଁ ଯାଏସି ପେନ୍ ନେଇଯିମି କହେଲି। ଆଉ ଇ ଦୁଇ ବାପ୍ ଝି ଇଟା ବୁଲୁଛନ୍। ଇ ମନ୍ଦିରଟା ନା ଆମେ ଆସିଥିଲୁ, ମାନେ ଆଗରୁ ଥରେ ବି ଇ ମନ୍ଦିରକେ ଆସିଛୁଁ, ସରାପାଲିର୍ ମନ୍ଦିରକେ। ଆଗରୁ ବେଲେ କାଣା ବୋଲବମ୍ ଟାଇମ୍‌ରେ, ଶ୍ରାବଣ ମାସର ଲାଷ୍ଟ ସୋମବାର, ଲାଷ୍ଟ ସୋମବାର କି କେନ୍ ସୋମବାର ଗୁଟେ ସେଟା ଆମେ ଆସିଥିଲୁ କହୁନ୍ ତ। ଇନୁ ବି ଗୀତ ଗୁତା ଏଇଟା ଚାଲୁଥିଲା। ଆଉ ନା ଭିଡ଼ ଥିବାଟା ତ ମନ୍ଦିରେ ବିଲକୁଲ ବି ନାଇଁ ଥାଇ କହୁନ୍ ତ, ବହୁତ କମ୍ ଏମାନେ ପୂଜା କରୁଥିଲେ, ଏମାନଙ୍କର ପରେ ପରେ ଆମେ ପୂଜା କରିଗଲୁ। ଆଉ ଯେନ୍ ପୂଜା ନାଇଁ କରୁଛନ୍, ହେମାନଙ୍କୁ ମତେ ଚିହ୍ନଲା ଚିହ୍ନଲା ବାଗିର୍ ଲାଗୁଥିଲା, ଫିର୍ ବି ମୁଇଁ ଟିକେ ଡାଉଟ୍‌ରେ ରହିଗଲୁ। ଆଉ ସେମାନେ ପୂଜା କରସନ୍ ବୋଲି ମୁଇଁ ନାଇଁ ଜାନି ନା, ବୋଇଲେ ଟିକେ ମୁଇଁ ଡାଉଟ୍‌ରେ ରହିଗଲି। ବୋଇଲେ ସେ ତ ମତେ ଦେଖିଲେ, ବାକି ମୁଇଁ ଏବେ ତ ଖେଡ଼କି ହେଇଯାଇଛେଁ ଯେ ମତେ କିଏ ଚିହ୍ନି ବି ନାଇଁ ପାରବାର୍ ନ। ସେ ତାପରେ ଆମର୍ ସାର୍‌କୁ ଦେଖିଲେ ବୋଇଲେ, "ଓ ସାର୍ ନମସ୍କାର, ମ୍ୟାଡ଼ାମ୍ ଆପଣ କେଁ?" ବୋଇଲେ ଆଉ ପ୍ରଣାମ କଲେ ସେ। ବୋଇଲେ ମୁଇଁ କିନି ଚିହ୍ନା ଚିହ୍ନା ବୋଲି ଲାଗୁଛି ବୋଲି ସାର୍‌କୁ ପଛେ ମୁଇଁ ଏକା କହେମି ବୋଲିଥିଲି। ବାକି ସାର୍ ନାଁ ଧରିଦେଲେ ବୋଇଲେ, ଓହୋ ଜାନଲି। ତାପରେ ହଁ, ହେଇ ବାଗିର୍ ମତେ ଲାଗୁଥିଲେ ହୋ, ନାଁ ସୋର୍ ନାଇଁ କରିଥି। ବାକି ଇମାକୁ କେନୁ ଗୁଟେ ଦେଖିଛେଁ ହୋ ବଲମି କେଁ ବୋଲିକରି କହୁଥିଲି ସାର୍‌କୁ, ବାକି ମୁଇଁ ପୂଜା ସାର୍ସି ଆର୍ କହେମି ବୋଇଲେ। ବୋଇଲେ ସାର୍‌କୁ ଯେତେବେଲେ ଇଏ କଲେ, ମୁଇଁ ଜାନଲି କି ହଁ, ସେ ଅନ୍ ବୋଲିକରି। ଆଉ ହେଟା ସେ ମୁଇଁ ତାପରେ ପୂଜା କରବାର୍‌କେ ବାହାରିଲି। ଆଉ ସାର୍ ଆମର୍ ଷ୍ଟଡି ବିଷୟରେ ବି ମନ୍ଦିରେ ପଚରଉଛନ୍, ନାଇଁ ହୋ? ହଁ। ତ ତମେ ମାନସ କାଁ କରୁଛନ୍ ଯେ ନି ଜାନି। ମନ୍ଦିର ଭିତରେ ବି ତମେ ଷ୍ଟୋରି ବିଷୟରେ ପଚରି ଦଉଛ ଯେ। ନାଇଁ, ମୋର୍ ମନେ ଥିଲା ହୋ। ଭୁଲି ଯାଇଥିଲ ସେ ଟାଇମ୍ରେ। ହଁ, ବେଲେ ସେଟା ପଚରା ପଚରି କରୁଥିଲେ, ଆର୍ କଥାବାର୍ତ୍ତା ବି ହେନ୍ତା ହଉଥିଲେ। ବେଲେ ଇଆଡ଼େ ବାକି ଦେଖ, ମନ୍ଦିର ପୁରା ଖାଲି ଥିଲା, ସୁନସାନ। ଏନ୍ତା ଥି ପୂଜା କରବାର୍ କେ ଭଲ୍ ଲାଗ୍ସି ନା, ପୁରା ଇ ଲୋକର୍ ହିସାବେ ପୂଜା କରବ। ଆଉ ଆମର ନଗରର ମନ୍ଦିର ବି ଯେନ୍ ନିକେ ଆମେ ଗଲେ ଏନ୍ତା ଆରାମସେ ଯଦି ଟାଇମ୍ ଯେତେବେଲେ ଖାଲି ଥିବା ନା, ପହଞ୍ଚିବ ବେଲେ ଆରାମସେ ପୂଜା କରି ହେସି। ଆଉ ନଗରର ମନ୍ଦିରେ ଯେନ୍ ପୂଜା କରସନ୍ ନିକେ, ସେ ନନାଟା, ତାଙ୍କର୍ ପୁଅମାନେ ନିକେ ଦୁଇଟା ଆମର କ୍ଲାସମେଟ୍ ଅନ୍, ବେଲେ ସେ ଦୁଇଟା ଯଦି ଥିବେ ନା, ତାଙ୍କର୍ ଦୁଇ ପୁଅ ବି ପୂଜା କରସନ୍ ନା, ଥାନାପତି ଯେହେତୁ, ବେଲେ ସେମାନେ ଥିଲେ ବି ଆରାମସେ ଟିକେ ପୂଜା କରି ହେସି, ଭଲ୍ ଲାଗ୍ସି ନା, ପୁରା ନିଜର୍ ହିସାବେ ଟିକେ ପୂଜା କରବ। ଆଉ ମୁଇଁ ତ ପ୍ରାୟ ମନ୍ଦିର୍ ଗଲେ ନା, ସତ୍ କହେବାର୍ କେ ଗଲେ, ଶିବ୍ ମନ୍ଦିର୍ ମାନଙ୍କୁ ମାନେ ଏନ୍ତା ଡାଇରେକ୍ଟ ଶିବ୍ ମନ୍ଦିରେ ମାନେ ଶିବଲିଙ୍ଗରେ ପାଣି ନାଇଁ ରୁକିଥେଇ, ମାନେ ଏଇଟା ଫାର୍ଷ୍ଟ ଟାଇମ୍ ମୁଇଁ ରୁକୁଛେଁ ବାଗିର୍ ମତେ ଲାଗଲା। ଫାର୍ଷ୍ଟ ଟାଇମ୍ ହିଁ ମୁଇଁ ରୁକୁଛେଁ ଏଇଟା, ସତ୍ କହେବାର୍ କେ ଗଲେ। ମାନେ ଏଇଟା ମନ୍ଦିର, ଆଉ ମୋର୍ ଶାଶୁ ଘରେ ଥରେ ମୁଇଁ ରୁକିଥିଲି, ନାଇଁ ରୁକି, ସେଟା ବି କହୁଁ ତ, ସେନୁ ବି ଆମେ ପାଣି ଧରିକରି ଯାଇଥିଲୁ ଯେ ସେନୁ ବି ଥନାପତି ସେ ପାଣି ରୁକିଥିଲେ ଶିବଲିଙ୍ଗ ଉପରେ। ବାକି ଏଇଠାନେ ମତେ ଭଲ୍ ଲାଗଲା ଯେ ଶିବଲିଙ୍ଗ ଉପରେ ମୁଇଁ ପାଣି ପୁଣା ଟିକେ ରୁକି ପାରିଲି, ମତେ ବହୁତ ଭଲ୍ ଲାଗଲା। ଏଇଟା ଗୁଟେ ମତେ ବହୁତ ଖୁସିର କଥାଟା, ମୋର୍ ଲାଗି ଫାର୍ଷ୍ଟ ଟାଇମ୍ ଏଇଟା ହେଇଛି। ଆଉ ବାକି ଯେନ୍ ମନ୍ଦିର୍ ମାନକୁ ଯିବ, ପେନ୍ ଧରିକରି ଗଲେ ବି ସେ ଥନାପତି ମାନେ ପେନ୍ଟା ରୁକି ଦେସନ୍ ନା, ବୋଇଲେ ସେଇ କଥା କହୁଛେଁ ଏଇଟା। ତାପରେ ମୁଇଁ ପୂଜାପୂଜି କରି ସାରି, ଦୀପ ଧୂପ ଜଲାନି, ଧୂପ ବି ଦେଲି। ତାପରେ ଆମର୍ ସାର୍ ଗଲେ ଆଉ ସେ ତାକର୍ ଧୂପ ଦୀପ ହେଟା ଜଲାଲେ। ଆଉ ତାପରେ ଇନୁ ବି କେତେଟା ମନ୍ଦିର୍ ଅଛେ ଏନ୍ତା କହୁନ୍ ତ, ସବୁ ମନ୍ଦିର୍ ତ ନାଇଁ ବୁଲିନୁ ଆମେ, ହେନ୍ତି ବାହାରୁ ବାହାରୁ ଟିକେ ଦେଖିକରି ପଲେଇ ଆସ୍ନୁ। କେଁ ଯେ କି ଦେଖ, ଆମକୁ ପୁରା ଘରୁ ଆମେ 10 ପ୍ଲସ୍ ହେଇଯାଇଥିଲାନ, ମୁଇଁ ତ ଟାଇମ୍ ଦେଖିନି, 10 ବାଜିଥିଲା, ବାକି ଆମକୁ ଯାଉନ୍ ଯାଉନ୍ ହେଇଯାଇଥିବା, 10 ହେଇଯାଇଥିବା ନା। ସେନୁ ଫେନ୍ ବୁଲାବୁଲି ଟିକେ, ଇନୁ କହୁନ୍ ତ ସେନୁ ଫେନ୍ ନେଇସି, ଇନୁ ଫେନ୍ ଟିକେ ରହିଗଲୁ। ବୋଇଲେ ସେଥିର ଲାଗି ଘରକେ ଆସୁନ୍ ଆସୁନ୍ 11 ପ୍ଲସ୍ ହେଇଯାଇଥିଲାନ କହୁନ୍ ତ ଆସୁନ୍ ଆସୁନ୍। ଆଉ ହେନ୍ତି ବି ଖାଲି ପେଟେ ପୁରା ଏଇ ଦିନ ଯାଇଥିଲୁ, ବାକି ମୁଇଁ ଖାଇ ଦେଇଥିଲି, ମୁଇଁ ଖାଇଥିଲି, ଜାଣିଛ କି ନି? ହଁ। ବିସ୍କିଟ୍ ଗୁଟେ ଓନ୍ଲି। ବିସ୍କିଟ୍ ଗୁଟେ ଖାଇ ଦେଇଥିଲି, ବୋଇଲେ କେଁ କି ଦେଖ, ଗାଧି କରି ଖାଲି ପେଟେ ଫିଡ୍ ନାଇଁ କରନ୍ କହେସନ୍, କେଁ କି ଛୁଆର ପେଟ୍ ଗରମ୍ ହେସି କହେସନ୍। ବାକି ଅଧା ଲୋକ୍ କହେସନ୍ ଯେ ଛୋଟ୍ ଛୁଆର ପେଟ୍ ଗରମ୍ ହିଁ ନାଇଁ ହୁଏ କହେସନ୍। ବାକି କିନି, ମୋର୍ ମା ତ ମତେ ହେନ୍ତା କହେ ଆଗରୁ। ମୁଇଁ ଯେତେବେଲେ ଘରେ ଥାଇ କିନି, ଗାଧି କରି ଆସୁନ୍ ସେ ଛୁଆ କାନ୍ଦୁଥିବା ନା ଭୁକେ, ବୋଇଲେ ସେଥିର୍ ତାକେ ଫିଡ୍ କରାବାର୍ କେ ପଡ଼ବା। ବୋଇଲେ ସେଥିର୍ ଲାଗି ନୁନ୍ ଟିକେ ଚାବି ଦେବୁ କହେ ମୋର୍ ମା, ନୁନ୍ ଟିକେ ଚାବି ଦେବୁ। ମୁଇଁ ତ କେଭେ ଚାବେ କେଭେ ନି। ଆର୍ ଗରମ୍ ଭାତ୍ ଏନ୍ତି ବି ରଖି ଦେଇଥାନ ନା, ଖାଇ ବି ଦିଏଁ ସେଠାନେ। ବୋଇଲେ ଖାଉନ୍ ଖାଉନ୍ ଫେନ୍ ଛୁଆ ଫେନ୍ ଚୁପ୍ କଲେ ତ ସେଥିର୍ ଲାଗି କିନି ନୁନ୍ ଟିକେ ଚାବି ଦେବୁ, ଛୁଆକେ ଖୁଏଇ ଦେବୁ, ତାପରେ ତୁଇ ଆରାମସେ ଖାଇବୁ, ଛୁଆ ଖେଲି ବସ୍ଲା ବେଲେ ବୋଲି ମୋର୍ ମା କହିଥିଲା। ବାକି କିନି ଇନୁ ହେନ୍ତା ନାଇଁ, ଜଣା ଟିକେ ଥିବା ଟିକେ ଖାଇଦେସି କହୁନ୍ ତ ମୁଇଁ। ବୋଇଲେ ସେତେବେଳେ ବିସ୍କୁଟ୍ ଗୁଟେ ଓନ୍ଲି ଖାଇ ଦେଇଥିଲି, ବାକି 11 ବଜେ ପୁରା ନାସ୍ତା କରିଛୁଁ ଆମେ କହେଲେ ଚଲେ। ଆଉ ଏଇଟା ମନ୍ଦିର ବାହାର୍ ପୁରା ସୁଖା ଏରିଆ, ସୁଖା ଏରିଆ ନା ହୋ ଏଇଟା? ସୁଖା ଏରିଆ ତ ପୁରା ଆଉ। ହଁ, ପୁରା ଖେଡ଼ିଆ ଏ ଇଟା ବୋଇଲେ କିନି ପୁରା ଏନ୍ତା ସୁଖା ସୁଖା ଦିଶେ। ଆଉ ଇନୁ ନା ବହୁତ ସାରା ମାନେ ଜାଗା ହେଇଛେ। ମାମା। ଈଶ୍ୱରଙ୍କୁ ସୁଖ ଭୋଗ କରିବା ନିମନ୍ତେ ସହସ୍ର କନ୍ୟାଜାତ କଲେ ସେ ପୀଡ଼ିତେ। ମନକୁ ଚଳଚୈତନ୍ୟ କଙ୍କାଳ କହିଲେ, ବ୍ୟାଧି ଅମୃତ ବାଦ୍ୟମାନ ଭିଆଇଲେ। ବିଚିତ୍ରାଦି ନୃତ୍ୟ ରସ ରଙ୍ଗାଦି ସହିତେ, 32 ରାଗିଣୀ ଛଅ ରାଗ କଲେ ହିତ। ମାନସ କଥା ନାନୀ ଥିଲା। କଣ ନା ପଢିବି? ପଢିବି, +3 ପଢିବି। ଆଉ ଏ ଖେଡ଼ିଆ ଯେହେତୁ ତ ଟିକେ ସୁଖା ସୁଖା ତ ଲାଗ୍ବା ନା, ସୁଖା ଏରିଆ ଆମେ କହେସୁଁ ଆମର୍ ଦେଶୀ ଭାଷାରେ, ଆମର୍ ସମ୍ବଲପୁରୀ ଭାଷାରେ। ଆଉ ଏଟା ଗୁଟେ ଦେବୀ ମନ୍ଦିର୍, ଆମର୍ ଆଡ଼େ ଚଣ୍ଡୀ ମନ୍ଦିର୍ କହେସନ୍, ଇଆଡ଼େ ବାକି କେଁ ମନ୍ଦିର୍ ଗୁଟେ ଲେଖା ହେଇଥିଲାନ ବାହାରୁ। ଆର୍ ଇତାର୍ ସାଇଡ୍ ଆଡ଼େ ନା, କାଣା ଅଛି, ନଦୀ ଗୁଟେ ଯାଇଛି, ଟିକ୍ରା ନଦୀ, ଟିକ୍ରା ନଦୀ ନା ହୋ? ହଁ। ଟିକ୍ରା ସେତୁ କହେସନ୍, ସାଇଡ୍ ଆଡ଼େ ନଦୀଟେ ଅଛି କହୁନ୍ ତ। ଏଇ ମନ୍ଦିର ସାଇଡ୍ ଆଡ଼େ ଏକା ଅଛି ଯେ ବାକି ନଦୀଟା ଟିକେ ଦୂରେ ଅଛି, ଆଉ ପାଣି ବହୁତ କମ୍ ଯାଉଥିସି କହୁନ୍ ତ ବର୍ଷା ମାସେ। ବାକି କାଣା ହେସି କହେସନ୍ କି? ବର୍ଷା ମାସେ ନଦୀରେ କାଣା ହେସି କହେସନ୍ କି? ବନ୍ୟା ବି ହେଇଯାଏସି। ହଁ, ବନ୍ୟା ବି ହେଇଯାଏସି। ବଏଡ଼ ଆଏସି ବହୁତ ବଡ଼ ବଡ଼ଟା। ଆଉ ଏଟା ଅଛି ବଜରଙ୍ଗ ବଲି ମନ୍ଦିର, ମାନେ ହନୁମାନ ମନ୍ଦିରଟା। ଆର୍ ଇ ମନ୍ଦିରକେ ଆମେ ଥରେ ଆସିଥିଲୁ ଯେ ଏତ୍କି ଇ ଉପରେ ଯେନ୍ ନାଇଁ କରାହେଇଛି କେଁ, ସେଟା ନାଇଁ କରାହେଇଛି, ଟିନ୍ ଯେନ୍ ଦିଆହେଇଛି, ଟିନ୍ କହେସନ୍ ନା ଏଟା? ଏ ଟିନ୍ ଛାତ ଟାଇପ୍‌ର କହେସନ୍ କେଁ, ଟିନ୍ କି ଆଜବେଷ୍ଟସ୍ ଟାଇପ୍‌ର ଯେନ୍ ହନୁମାନ ମନ୍ଦିରର ସାମ୍ନାରେ ଯେନ୍ କରାହେଇଥିଲା। ହଁ। ହେନ୍ତା ନାଇଁ କରାହେଇଥି, ମନ୍ଦିରଟା ଖାଲି ଥିଲା ସେ ଟାଇମ୍‌ରେ କହୁନ୍ ତ। ଆଉ ଇନୁ ତାପରେ ହେଟା, ସେନୁ ଆମେ ସବୁ ଧୂପ ଦୀପ ଦେଇ ଦେଇଥିଲୁ, ଏଠାନକେ ଜଷ୍ଟ ପ୍ରଣାମ କରବାର୍‌କେ ପଲେଇଥିଲୁ କହୁନ୍ ତ। ଆଉ ଇନୁ ପ୍ରସାଦ ପୁରସୁଦି ଦେଲେ। ଆଉ ଇଆଡ଼େ ଯେନ୍ ଗେଟ୍ଟା ଦିଶୁଛେ, ମାନେ ସେଟା ସାମ୍ନାରେ, ସେ ଗେଟ୍ର ସାମ୍ନାରେ ଥିଲା ମୋ ନ୍ୟୁଟନ୍ ହିରୋର ତାଙ୍କର ଅଫିସ୍, ନାଇଁ ହୋ, ସରାପାଲିର ପଞ୍ଚାୟତ। ବୋଇଲେ ସାର୍ ମତେ କହିଲେ କି ବୁଲି ଯିମା କେଁ ବୋଇଲେ। ବୋଇଲେ ମୁଇଁ କହିଲି ଥାଉ, ସେ କାମ୍ କରୁଥିବେ, ଡ୍ୟୁଟିରେ ତାକର୍ ବିଜି ଥିବେ, ଆର୍ କେତେ ବୁଲି ଯିମା କହିଲି ମୁଇଁ। May I come in, sir? ଜବରଦସ୍ତି ସାର୍ ଆନିଥିଲି, ତୁମେ ବେଶୀ କାମ ନାଇଁ, ପୁରା ଫ୍ରି ଅଛ ବାଗି ଲାଗୁଛି। ଆଜି ଛୁଟି ନା? ଓହୋ, ହଁ, ହଁ, ହଁ। ଛୁଟି ନା? ଆମର ଛୁଟି ଆଜି, ମୁଁ ଭୁଲରେ ପଳେଇଲି। ତମର ଫଟୋ ବି ଛୁଟି ଆଜ୍ଞା ଦେଖ। ମୁଁ ଭୁଲରେ ପଳେଇଲି। ଆମର ମନ୍ଦିର ଯିବି କି କହ ବୁଲି? ଯିବି, ଯିବି, ଯିବି ଯେ ଲୋକ ଲୋକ ନା ଏବେ ଆସିଲେ, ପଡ଼ିଲେ। ଯିବା, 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 ଜଣ 2 ଜଣ ଆସିବ। ଯିମା ବୋଇଲେ ଚାଲ। ଯିବା, ଯିବା, ଟିକେ ଆଗେ। ଆସନ୍ତୁ, ଆମେ ଅଛୁ, ରାକେଶ। ହଁ। ମୋର ଶିବରାତ୍ରି ଛୁଟି ନାଇଁ ଥାଏ, ଶିବରାତ୍ରି ଛୁଟି ଦେଇଦେଲେ ଆଉ ଛୁଟି କାଟି ଦେଇଥିବା କଥା ଆଉ। ଆସନ୍ତୁ, ହବ। ଇ ଅଫିସରେ ବି ସାମ୍ପୁ କାଁ କରସ ନ୍ୟୁଟନ୍? ଗାଡ଼ି ସଫା କରସ ନା? ଆଉ ଏଇଟା ମୁଇଁ ଆଉ ସାର୍ କରି ପଲେଇ ଆସିଥିଲୁ ନ୍ୟୁଟନ୍ ଘରର ଅଫିସ୍କେ। ଆଉ ଅଫିସ୍ ଆଜି ତାଙ୍କର ଛୁଟି ଥିଲା ବୋଧେ, ସେ ସେଣ୍ଟ୍ରାଲ୍ ଗଭର୍ନମେଣ୍ଟ ହେ ନା, ବୋଇଲେ ସେ ଛୁଟି ନାଇଁ ହୁଏ ବୋଲି ପଲେଇ ଆସିଛନ୍। ବାକି ପଛେ ଜାଣିଲେ କି ଛୁଟି ଅଛି ବୋଲି, ତ କହିଲେ ସାର୍ ମନ୍ଦିରକେ ଯିମା କେଁ କହିଲେ, ଯେନ୍ ମନ୍ଦିରରେ ଡିସ୍କସନ୍ ହେଇଥିଲା, ପଛେ କ୍ୟାନସେଲ୍ କରିଦେଲେ। ତ ସାର୍ କହିଲେ ଜଲ୍ଦି ଆସ୍ବା ବୋଇଲେ ଯିମା କହିଲେ। ଯଦି ଆମେ ସେଇ ମନ୍ଦିରକେ ଯିମା ବୋଇଲେ ଜଲ୍ଦି ଟିକେ ଯିବାର୍କେ ପଡ଼ବା କହିଲେ। ତ ସେଇ ମନ୍ଦିରକେ ଆକ୍ଚୁଆଲି ଆମେ ଗଲୁ, ବାକି ସେଟା ନେକ୍ସଟ ବ୍ଲଗ୍ରେ ଆପଣମାନେ ଦେଖିପାରିବେ। ଆଜିର ବ୍ଲଗ୍ରେ ବସ୍ ଏତ୍କି। ଆଉ ଫାଇନାଲି ଆମେ ମନ୍ଦିରରୁ ଆସ୍ଲୁ, ଆସୁନ୍ ଆସୁନ୍ ପୁରା 11 ବାଜି ଯାଇଥିଲାନ, 11 ପ୍ଲସ୍ ହେଇଯାଇଥିଲାନ କହୁନ୍ ତ। ରାନ୍ଧବା ଥିଲା, ସାର୍ କହୁଛନ୍ ଆଉ ଟିକେ ମନ୍ଦିର ଗୁଟେ ବୁଲି ଯିମା କେଁ ବୋଲଛନ୍, ଦେଖମୁ ଯଦି ଟାଇମ୍ ହେବା ବୋଇଲେ ଯିମୁ। ଆଉ 11 ବାଜିଥିଲାନ, ଇ କହିଲେ ବାହାରେ ଖାଇଦେମା କେଁ ବୋଇଲେ, ବାକି ମତେ ଟିକେ ବାହାରେ ଖାଇବାର୍ କେତେ ପସନ୍ଦ ନାଇଁ ଲାଗେ। ପରିଶ୍ରମ ଟିକେ କରିଦେବ ଘରେ, କାଣା ଅଛି କହୁନ୍ ତ, ଆର୍ ବାହାରେ ଥାଉ କହିଲି। ଆଉ ଆସ୍ଲି କି ପୁରା ରନ୍ଧା ଷ୍ଟାର୍ଟ କରିଦେଲି ଆର୍ 12 ବାଜବାର୍କେ ମିନିଟେ ଅଛି, ମୋର୍ ପୁଚୁକେ ଗୁଧାବାର୍ ବି ଅଛି ଇହାଦେ। ଆଉ ଖିଚଡ଼ି ଭାତ୍ ବନାମି କହିନି, ଫିର୍ ମିଠା, ତ ସେଥିର ଲାଗି ଭାତ୍, ଖଟା ଆଉ ମନ୍ଦିର ଯାଇଥିଲୁ ଯେହେତୁ ଅରୁଆ କରିଦେସି କହିଲି। ଆର୍ ଇଆଡ଼େ ଭଜା ଟିକେ ବସେଇ ଦେଇଛେଁ।